ଏଇଟା ଆମେ ଯାଉଁ ବୁଲି, ଯେନ୍ଟା କି ରାଉରକେଲାରେ ଅଛେ ବେଦବ୍ୟାସ। ଚାଲୁନ୍ ଦେଖମା ଆଗେ ଆଗେ ଆଉ କାଣା କାଣା ଦେଖବାର୍ କେ ମିଲୁଛେ। ଏଇଟା ଗୁଟେ ପାଣି ଅଛେ ଏଇ ଜାଗାରେ, ଯେନ୍ଟା କି କେବେ ପାଣି ଶୁଖେନି। ସେନେ କିଛି ପଇସା ପକାଲେ ଭଲ୍ ଲାଗେ କହେସନ୍। ତ ମୁଇଁ ଏଇଟା ଦାଦାକେ ମାଗୁଥିଲି। ଦାଦା, ଦିଦି, ମୁଇଁ ପାନିରେ ପଇସା ପକାଲୁ। ଧର, ଟଙ୍କି 2 ଟଙ୍କି। ବହୁତ ଗାଢ଼ା ଅଛେ। ଏଇଟା ପଇସା ମାଗୁଛେ। ହେରା ପାଞ୍ଚଟା। ଆରେ ଏନ୍ତା ଦେଇଦଉନ୍। ହେରା କାମ୍ ଦେବା, 5 ଟଙ୍କାଟେ ଫେର୍ ଆଇସ୍କ୍ରିମ୍ ମିଲବା। ବହୁତ ଭଲ୍ ଜାଗା ଅଛେ ସେ ଜାଗାଟା। ଆପଣମାନେ ବି ଦେଖବାର୍ କେ ଗଲେ ବହୁତ ଭଲ୍ ଲାଗ୍ବା। ତାହେଲେ ଚାଲୁନ୍ ଦେଖମା ଆଗେ ଆଉ କାଣା କାଣା ଦେଖବାର୍ କେ ମିଲୁଛେ ଯେ। ଦେଖି ଆସ। ଏନେ ଗୁଟେ ସାପ୍ ଥିଲା, ବଟ୍ ସେଟା ମୁଇଁ ଜୁମ୍ କରୁଥିଲି, ବଟ୍ ଟିକେ ଟିକେ ଜନା ଯାଉଥିବା। ସେନେ ମୁଇଁ ଦେଖୁଥିଲି ମୋବାଇଲରେ ଏନେ ସାପ୍ ଅଛି ବୋଲି। ଦେଖମା ଆଗେ ଆଉ ମନ୍ଦିର। ତା ପଛେ ଆମେ ସାରଲୁ ପୂଜା କରି। ଏବେ ଦେଖୁନ୍ ଇନେ ଟିକେ ରାସ୍ତାରେ ଆଉ ଦୁଇ ତିନିଟା ଭଗବାନ ଥିଲେ, ଯେନ୍ଟା କି ଇଟା କ୍ୟା ଭଗବାନ ତ ନି ଜାନି, ଗୁଟେ ପଥର ଜଷ୍ଟ ଛୋଟ୍ ନୁ ବଡ଼୍ ହେଇଛନ୍, ତାଙ୍କୁ ପୂଜା କରସନ୍ ଇନେ। ତାପଛେ ଆମେ ସିଢ଼ିରେ ଗଲୁ, ଧାଗା ବାନ୍ଧଲୁ। ଇନେ ସବୁବେଲେ କୀର୍ତ୍ତନ ହଉଥିସି, ମାନେ 12 ଘଣ୍ଟା ସବୁବେଲେ, ଦିନ ରାତ ସବୁବେଲେ ହଉଥିସି। ଇଟା ଆମେ ବାହାରି ଗଲୁ ଡାଇରେକ୍ଟ, ଆମର୍ ଟ୍ରେନ୍‌ର ଟାଇମ୍ ହେଇଗଲା। ବାଏ ବାଏ ବେଦବ୍ୟାସ।